ହ୍ୟାଲୋ ଫ୍ରେଣ୍ଡସ୍, ମୋହିନୀ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ବନାମା ବରି ପାତଲଘଟା ଝୋଲ୍। ବରି ପାତଲଘଟା ଝୋଲ୍ ଲାଗି ଆମକୁ ଦରକାର 15-16ଟା ବରି, କଖାରୁ ବରି, ଛଅଟା ସାନ୍ ସାଇଜ୍‌ର ଟମାଟର, ନୁନ୍, ସୁରସୋ, ହଲ୍‌ଦି, ଧନିଆ ପତର୍, ଲେସୁନ୍ ଆଉ କଞ୍ଚା ମିର୍ଚା। ଏଛେନ୍ ଆମେ କଢ଼େଇ ବସେଇଦେମା, କଢ଼େଇକେ ଗରମ୍ କରିଦେମା। ତାର୍ ପରେ କଢ଼େଇ ଗରମ୍ ହେଇଗଲେ ବରି ଭାଜବାର୍ ଲାଗି ତେଲ୍ ଦେଇଦେମା ଟିକେ। ତେଲ୍ ଆମର୍ ଗରମ୍ ହେଇଗଲାନ, ଏଛେନ୍ ଆମେ ବରିକେ ଟିକେ ଭାଜିଦେମା। ବରିକେ ଆମେ ଭାଜିଦେମା। ବରି ଆମର୍ ହେଇଗଲାନ, ଏତ୍କିରି ଲାଲ୍ କର୍ମା। ଏଛେନ୍ ବରିକେ ବାହାର୍ କରିଦେମା। ବରିକେ ବାହାର୍ କରିଦେଇଛୁଁ। ଏଛେନ୍ ଆମେ ତେଲ୍ ଚାମଚେ ଦେମା। ତେଲ୍ ଆମର୍ ଗରମ୍ ହେଇଗଲାନ, ଏଛେନ୍ ଆମେ ସୁରସୋ ଦେମା। ସୁରସୋ ଆମର୍ ଫୁଟିଗଲାନ, ଏଛେନ୍ ମିର୍ଚାକେ ମଝିରେ କାଟି ଦେଇଥିଲା, ସେଟା ଯୁଡ଼େ ଦେମା। ତାରପରେ ଲେସୁନ୍ ଦେଇଦେମା। ଲେସୁନ୍‌କେ ବେଶୀ ଲାଲ୍ ନାଇଁ କରୁଁ। ତାରପରେ ଟମାଟର ଯେନ୍ ନେଇଥିଲା କାଟିକରି ଦେମା। ଆଉ ଢାଙ୍କି ଦେମା ଟିକେ ବେଲ୍। ତାରପରେ ଏଛେନ୍ ଆମେ ହଲ୍‌ଦି ଚାମଚେ ନେମା, ଛୋଟ୍ ଚାମୁଚ୍। ଆଉ ସ୍ୱାଦ୍ ଅନୁସାର୍ ନୁନ୍। ତାରପରେ ଟିକେ ବାକି ଘାଣ୍ଟି ଦେମା। ଟମାଟର ଆମର୍ ବିଲି ଯିବା, ଢାପିକି ରଖିଦେମା ଟିକେ ବେଲ୍। ଦେଖୁନ୍, ଟମାଟର ଏଛେନ୍ ଟିକେ ସିଝି ଆଏଲାନ, ଟିକେ ବେଲ୍ କେଞ୍ଚି ଦେମା ତାହାକେ, ଆଉ ଟିକେ ବେଲ୍ ସିଝବା, ଢାଙ୍କି କରି ରଖିଦେଇଥିମା ଟିକେ। ଦେଖୁନ୍, ଆମର୍ ଟମାଟର ସିଝି ଗଲାନ। ଏଛେନ୍ ଆମେ ଫେନ୍ ଟିକେ ପାନି ଢାଲମା। ଗୁଟେ ଗିନା ପାନି ଢାଲି ଦେଇଛେଁ, ସାନ୍ ଗିନାଥି। ଏଛେନ୍ ତାକେ ଢାଙ୍କିକି ରଖିଦେମା 5 ମିନିଟ୍। ପାନିଟା ଫୁଟିଗଲେ ବରି ଦେଇଦେମା। ଦେଖୁନ୍, ଆମର୍ ପାନି ଫୁଟିଗଲାନ। ଏଛେନ୍ ଆମେ ଏଥି ବରି ଏଡ୍ କର୍ମା। ବରି ଟିକେ ବେଲ୍ ଇତି ସିଝବା, ଢାକି କରି ରଖିଦେମା 5 ମିନିଟ୍। ଦେଖୁନ୍, ଏଛେନ୍ ଆମର୍ ବରି ଝୋଲ୍ ହେଇଗଲାନ। କେତେ ବଢ଼ିଆ ଫୁଲିଛେ ବରି। ଏଛେନ୍ ଆମେ ଗ୍ୟାସ୍‌କେ ବନ୍ଦ କରିଦେମା। ଧନିଆ ପତର୍ ଦେଇଦେମା ଆଉ ପ୍ଲେଟ୍‌ରେ ସର୍ଭ କର୍ମା। ଆପଣ ଇଟାକେ ଗରମ ଭାତ୍ ସାଙ୍ଗେ ଖାଇ ପାରବେ, ବଢ଼ିଆ ଲାଗ୍ସି। ଦେଖୁନ୍, ଆମର୍ ବରି ଝୋଲ୍ ସର୍ଭ କଲୁନ ଗିନାଥି। ଆପଣମାନଙ୍କୁ ମୋର୍ ଭିଡ଼ିଓ ଯଦି ପସନ୍ଦ ଲାଗୁଛେ ବେଲେ। ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର କରୁନ୍। Thank you.